ଫିଲହାଲ ଦେଖୁଥିବେ, ଆମେ ଚାହାର ଖାଇ ଯାଉଛୁଁ ଆଜି। ତ କିଛି କହି ନି ପାରେ ଏବେ ତ, ବହୁତ ମିଠା ଲାଗ୍ବା ଚାହାର। ସରଲା ବେଲକେ ଏକା ଖେମୁ ଆମେ ଚାହାର। ତ ଫିଲହାଲ ଆମେ ଯିମୁ ଏବେ, ଚାହାର ଖେମୁ, ଗଛକେ ଭଙ୍ଗା ଭଙ୍ଗା ଦେମାରେ ଏମୁ। ତ ଭିଡିଓକେ ଲାଷ୍ଟ ତକ୍ ଦେଖବ ଭାଇ ମାନେ, ସ୍କିପ୍ ନାଇଁ କରବ ପୁରା। ଇଟା ଆମ କାକି ଘରେ ଗୁଟେ ଚାଷ କରିଛନ୍ ଇଟା ଭେଜା ଗଛ। ତ ଚାହିଁଲେ ବୋଲେ ଘିନି ପାରବ ଏଥି ଆସିକରି, ପୁରା କମ୍ ରେଟ୍ରେ ଦେଇଦେମା, 10 ଟଙ୍କା, 5 ଟଙ୍କାରେ ଦେଇଦେମା। ଇଟା ଏବର୍ ଗଛ, ନୂଆ ନୂଆ ଲଗାଇଛି, ଭେଜା ପାଚିଗଲାନ ପୁରା, ଦେଖିପାରୁଥିବେ। କଞ୍ଚା ଅଛି ଇଟା। ଭେଜା ପାଚିଗଲାନ ପୁରା ଯେ। ଇଟା ଲେମ୍ବୁ ଗଛ। ଲେମ୍ବୁ ଫଳିଛେ। ଛୋଟ ଛୋଟ ଟିକେ ଅଛି। ଭେଜା ଗଛ ବି ଦେଖେଇଦେବି। ଏବେ ଯିମୁ ଚାହାର ଗଛକେ। ଚାହାର କଥା କହିଥିଲି ଏବେ, ବହୁତ ମିଠା ଲାଗ୍ବା ସେ ଚାହାର। ଶିବୁ ଫୋନ୍ ନେଇଛେ କି? ଠିକ୍ ଅଛି, ଫୋନ୍ କରୁଛେ। ମୋର୍ KTM ଅଛେ ସାମନେ, ଇନୁ ଏକା ଯିବି ମୁଇଁ। ଦେଖିପାରୁଥିବେ, ସାମନେ ଅଛେ ଜଙ୍ଗଲ। ଇଆଡ଼େ ଦେଖିପାରୁଥିବେ ଜଙ୍ଗଲ ତ ସାଇଡ୍ ବହୁତ ଦୂର ଅଛେ ଆମର ଗଛ, 1 କିଲୋମିଟର। ଛେଟିଗଲା ଏବେ ଫାଇନାଲି ଦେଖୁଥିବେ। ତ ହେତ୍କି ନାଇଁ ଥିବା ନା, ସକାଲୁ ଝାଡ଼ି ଦେଲି, ଦେଖୁଥିବେ। ଚାହାରଟା ଏଡ଼େ ଅଛେ, ଚାହାରଟା ବହୁତ ମିଠା। ତ ଗାଁର ଲୋକ୍ ଏକା ଜାନିଥିବେ ଚାହାର କେନ୍ତା ଲାଗ୍ସି ବୋଲିକରି। ଚାହାର ତ ପ୍ରାଇସ୍ ବି ବନେ ଅଛେ, ତ 1 କେଜିକେ 100 ଟଙ୍କା କି 80 ଟଙ୍କା ଅଛେ ଚାହାରଟା। ବହୁତ ମିଠା ଲାଗ୍ସି ଚାହାରଟା। ଚାଲ ଖାଇ ଦେଖମା ଗୁଟେ। ତ ଦେଖମା କେତେ ମିଠା ଅଛେ ଚାହା। ମଝି ବି ଥିସି, ମଝିକେ ଖାଇବାର୍ ନାଇଁ ପଡ଼େ, ଚାବି କରି ଖାଇ ପାରବ ମଝିକେ ଚାହିଁଲେ ବେଲେ। ବହୁତ ମିଠା ଅଛେ ଚାହା, ବହୁତ ମିଠା। ତ ଗଛକେ ଦେଖିଦେଲି, ଏବେ ଗଛେ ଦେଖିଥିଲି, ଚାହା ଚୋରି ବହୁତ ହଉଛେ ଏବେ। ଏବେ ସିଧା ଘରକେ ଯିମି, ଘରକେ ଯାଇକରି ଖାଇବା କରମି, ଶୋଇମି। ରୋଜ ସକାଲ ପେଲେ ନେକ୍ସଟ ଭିଡିଓ ବନାମି। ଦେଖିପାରୁଥିବେ ଚିକୁ ମିକୁ, ଆମ ଭାବି ଘରେ ଇଟା ରଖିଛନ୍, ପୁଷିଛନ୍। ଆରେ, ବୁଲି ଯିମା। ବାହାର ରେ। ବସି ପଡ଼ା। ଇ ଯାଉଛେ ନା, ବଢ଼ି ଗଲା କେନ୍ତା ଟିଗୁଛେ। ବାହାର ଏ ଚିକୁ ମିକୁ। ବାହାର ରେ। ଚିକୁ। ନାଇଁ, ବାହାର। ଭାଇ, ବାହାର ବାଲା ବି ମନ ନାଇଁ କରବା। ଫିଲହାଲ ଏବେ ଚାହାର ଗଛ ନୁ ବି ଆସ୍ଲୁ ସିଧା। ତ ଆମ୍ବ ଘରେ ଟିକେ ଥିଲୁ, ହେଲେ ଚିକୁ ମିକୁ ସାଥି ଖେଲନୁ। ଆର୍ ଏବେ ଘରକେ ଯାଉଛୁ, ଦେଖୁଥିବେ। ଚାର୍ ପାଞ୍ଚଟା ଆସିଥିଲେ, ତ ଆମେ ଦୁଇ ଲୋକ୍ ଏକା ଯାଇଥିଲୁ ଚାହାର ଗଛକେ, ବାକି ଲୋକ୍ ଥିଲେ। ଯଦି ଭିଡିଓ ଭଲ୍ ଲାଗ୍ବା ବୋଇଲେ ସବସ୍କ୍ରାଇବ୍ ଗୁଟେ ଆର୍ ଲାଇକ୍ ଗୁଟେ ସେୟାର କରବେ। ତ ଏବେ ଘରକେ ଯିମୁ ସିଧା, ଘରେ ଏକା ଭିଡିଓକେ ଏଣ୍ଡ କର୍ମା। ରସୋର କରସି ଖାଣ ମିଲା। ତିନ୍ ଲୋକ୍, ଚାର୍ ଲୋକ୍ ଆସିଥିଲୁ ଆମେ। ଏବେ ସିଧା ଘରକେ ଯିମୁ। ଟାଇମ୍ ତେରି। ପୁଷ୍ପା କି ନା। ଭାଇ ସାହେବ, ଦେଖ ଭାଇ, କାଣା ହଉଛି ଇଟାକେ ଦେଖ। ଫାଇନାଲି ମୁଇଁ ଘରକେ ପହଞ୍ଚି ଗଲି। ତ ଏବେ ରାତ ବି ହେଇଗଲାନ, ଦେଖୁଥିବେ ଟାଇମ୍ ହେଇଗଲାନ। ତ ଭିଡ଼ିଓକେ ସବସ୍କ୍ରାଇବ୍ ଗୋଟେ ଆର୍ ଲାଇକ୍ ଗୋଟେ ଜରୁର କରବେ। ତ ମିଲୁଛୁ ନେକ୍ସଟ ଭିଡ଼ିଓ ତି।